ଭାଁରେ କୁଡ଼ି ଦେଇକିରି ତାର୍ ସେ କ୍ରାଉନ ଫ୍ରାଉନ ସବୁକେ ଧରି ଆସୁଛୁଁ, ଯଦ୍ୱାରା କି ଶତାବରୀ ଗଛ ଜଙ୍ଗଲେ ଆଉ ନାଇଁ ଦିଶବାର୍। ତ ଶତାବରୀ ନାହେଲେ ଖେତ ଖଲା ନିଜର ଆଡ଼ି ହୁଡ଼ା ମାନକେ ବି ରହୁଛେ। କିନ୍ତୁ ସମସ୍ତେ ସେଇ କୁଡ଼ି କୁଡ଼ି ସମସ୍ତେ ଶିଖିଲେନ ଯେ ଶତାବରୀର ଚେରରୁ ମା କ୍ଷୀର ଠିକ୍ ହେସି, ଛୋଟ ଛୋଟ ଛୁଆ ମାନେ ହୃଷ୍ଟପୁଷ୍ଟ ହେସନ୍। ତ ଏଇ ଜିନିଷ ମାନକେ ସମସ୍ତେ ଧୀରେ ଧୀରେ ଯେହେତୁ ଜାନଲେନ, ବୈଦ ବି, ବାପା ବୈଦ ଅଛେ, ତାର ପିଲା ଦୁଇଟା ଅଛନ୍, ସେମାନେ ବୈଦ ହେଇଗଲେନ, ତାକର ପିଲାମାନେ ତିନି ତିନିଟା, ସେମାନେ ବି ବୈଦ ହେଇଗଲେନ। ଯଦ୍ୱାରା କି ଗଛ ଗୁଟେ ଅଛେ, ଗଛ ଯେନ୍ଟା କି ସେନ ଅଛେ, କିନ୍ତୁ ବୈଦ୍ୟ ସଂଖ୍ୟା ବଢ଼ି ଯାଉଛନ୍, କଲେକ୍ସନ କରବାର ସଂଖ୍ୟାଟା ବଢ଼ି ଯାଉଛେ, ସେଥିଲାଗି ଗଛ ଧୀରେ ଧୀରେ କମତେ ଯାଉଛେ। ତାକେ ବି ଆମେ ସେଇ ହିସାବରେ କଲେକ୍ସନ କରମା ବେଲେ, ଯେନ୍ଟା କି ଆମେ ସଷ୍ଟେନେବଲ କଲେକ୍ସନ କରିକି ଯଦି ଯିମା ବେଲେ, ଗୁଟେ ସାଇଡର ଚେର ଗୁଟେ ସାଇଡ ଗୁଟେ ବର୍ଷ କଲେକ୍ସନ କଲେ, ଆର ବର୍ଷ ଆର ସାଇଡର କଲେକ୍ସନ କରମା ଯଦି ବେଲେ ଠିକ ହିସାବେ ହେବା। ତ ଅଶ୍ୱଗନ୍ଧାର ମଞ୍ଜି, ସର୍ବଗନ୍ଧାର ମଞ୍ଜି, ସରି, ଏଇ ଯେ ଶତାବରୀର, ଏଇ ବି ସେଇ ମାର୍ଚ୍ଚରୁ ଏପ୍ରିଲ, ମାର୍ଚ୍ଚ ଆଉ ଏପ୍ରିଲ ମାସ ଭିତରେ ଆପଣ ମଞ୍ଜି ପାଇପାରିବେ। ମଇ ମାସ ତକ ଆପଣ ଏତେ ଝଡ଼ି ଯାଇଥିସି। ପାଖାପାଖି ଆପଣ ଠିକ ମାର୍ଚ୍ଚ ସରୁଥିବା, ଏପ୍ରିଲ ଆସୁଥିବା, ଏଇ ଟାଇମରେ ମଞ୍ଜି ହେସି। ଆଉ ପ୍ରାୟ ଭରପୁର ଯଦି ଗୁଟେ ଗୁଟେ ଗଛେ ଯଦି ଭଲ ଗଛ ହେଇଥିବା, ପାଖାପାଖି ଅଧା କେଜି ମଞ୍ଜି ପାଇବେ। ପୁରା ହୃଷ୍ଟପୁଷ୍ଟ ହେଇଥିବା, ଗଛକେ ଚଢିଥିବା ଯେତେବେଲେ, ସେ ଗଛ ଦରକାର ପଡ଼ଲେ ପଡ଼ି ଯାଏସି ତାର ଓଜନ ଲାଗି। ତ ଲୌହ ଜାତୀୟ ଗଛ ଯେହେତୁ ସେ ଗଛକେ ମାରସି, ଆଉ ଯେତେବେଲେ ଫଲସି, ପାଚସି, ହେତ୍କି ବେଲେ ଚାର ଭଳିଆ ପୁରା କଲା ହେଇକିରି ପୁରା ପିଚା କଲା ଦିଶୁଥିବା। ଆପଣ ସେତ୍କି ବେଲେ ଗଛକେ କାଟିଦେଲେ ବି ଅସୁବିଧା ନୁହେଁ। ଗଛକେ କାଟିକିରି ଗଛକେ ଯଦି ଘିଚି ଆନବେ, ଝାଡ଼ିଦେଲେ ବି ପଡ଼ସି। କିମ୍ବା ଯଦି ତଲେ ଯଦି ଆପଣ ଜରି ପକେଇଦେବେ କିମ୍ବା ପାଲ ପକେଇଦେବେ ଆଉ ଝାଡ଼ିଦେବେ, ତାହେଲେ ବି ସବୁ ପଡ଼ିଯାଏସି। ତାକେ ଭଲ କରି ଘଷବେ, ତାର ଉପରେ ଯେନ୍ ପଲ୍ପଟା ଥିସି, ଚମଡ଼ା ଥିସି, ଗୋଟେ ପ୍ଲାଷ୍ଟିକ ଟାଇପର ଗୋଟେ ଆବରଣଟେ ଥିସି, ସେଟାକେ ଆପଣ ଚିଟକିକି ବାହାର କରିବେ। ତାପରେ ମଞ୍ଜି ଦେଖିବେ, ଖାଣ୍ଟି କଲା ମୁଗ ଭଳିଆ ମଞ୍ଜି ବାହାରସି। ଆଉ ସେଇ ମଞ୍ଜି ଭଲ କରି ଶୁଖାବେ, ଶୁଖେଇକରି ସେଟା ଆପଣ ଯେନ୍ତା ଫେବୃଆରୀ, ମାର୍ଚ୍ଚ ମାସ ଯେନ୍ତା ଆମେ ପଲିଥିନ୍ ତିଆରି କରସୁଁ, ସେତେବେଳେ ଡାଇରେକ୍ଟ ପଲିଥିନ୍‌ଟା ବି ହେଇପାରବା। କିନ୍ତୁ ଆପଣ ଯଦି ଅଧିକା ଚାଷ କରିବେ, ଯଦି ଆପଣ ଏକର ଏକର ଚାଷ କରିବେ, ଆପଣ ଡାଇରେକ୍ଟ ସେଇ ଲାଇନ୍ ସୁଇଂ କରିଦେବେ। ମଦର ବେଡରେ ଆପଣ ମାଟିକେ ଟିକେ ହାଇଟ୍ କରିବେ, 6 ଫୁଟ, 6 ଇଞ୍ଚ ଖଣ୍ଡେ ହାଇଟ୍ କରିବେ, 3 ବାଇ 3 ବାଇ 10, 20 ଯାହା ଲମ୍ବା କରିବେ, ଯେହେତୁ ଆପଣ ତାମାନେ ଘାସ ଭୁସା ବାଛବାର୍ ଲାଗି ସୁବିଧା ହେବା। ଇତାର ଚେର୍ କାଣା ଅଛି, ପହଲା ଯେତେବେଳେ ଚେର୍ ବାହାରବା, ଏକା ସାଙ୍ଗେ ଚାରିଟା ପାଞ୍ଚଟା ଚେର୍ ବାହାରବା, ସରି, ପହଲା ଜର୍ମିନେସନ୍ ଯିବା। ଆପଣ ଯେତେବେଳେ ଚାରା ଜଗାବା ଲାଗି ଯିବେ, ସେତ୍କି ବେଲେ ଆପଣ ସିଧା ଡାଲାରେ ଦୋକାନ ନେଇକି ପଲିଥିନ୍‌କେ ଡାଇରେକ୍ଟ ଘିଚି ଦେବେ, ଛିଡ଼ି ନାଇଁ। ସର୍ବଗନ୍ଧାର ଯେତେବେଳେ ଚାରା ତିନିଟା ଚାରିଟା ଚେର୍ ଥିବା। ଶତାବରୀ। ଶତାବରୀ। ପହଲା ଆମେ ଭୁଲି ଯାଉଛୁ। ତ ସେଟା କାଁ କରିବେ, ଆପଣ ଯଦି ଗାଡ଼ିର ଶଗଡ଼ର ଯେନ୍ ଧୂଳି ଥିସି, କାଣା କହୁଛନ୍, ଲୁଦର, ଲୁଦର ଥି ଲଦିକରି ନେଲେ ବି ଖରାପ ନାଇଁ। ଆର୍ 4-5 ଦିନ ଆପଣ ଖେତେ ପକେଇ ଯିବେ, ଆର୍ ମନ ଇଚ୍ଛା କରିବେ। ଯେହେତୁ ସେଥିରେ ମଏଶ୍ଚର କଣ୍ଟେଣ୍ଟ ଅଧିକା ଥିସି, ପାଣି ଥିସି କନ୍ଦାରେ, ସେଥିଲାଗି ସେ ଗଛ ସହଜେ ନାଇଁ ମରେ। ଆପଣ ଏବେ ଆମର ଯାଇଥିଲୁ ବୈଦ୍ୟମାନେ କିଏ କିଏ ଯାଇଥିଲେ, କାଲକାଟା ଯେନ୍ ଯାଇଥିଲୁ, କଲିକତାରେ ଜଣେ ଶତାବରୀ, ଆପଣ ଦୁଇ ପ୍ରକାର ଶତାବରୀ ଥିସି, ଆଉ ଗୋଟେ ଯେନ୍ ବଡ଼ ଶତାବରୀ, ପିଲା ଶତାବରୀ ଯେନ୍ଟା କହୁଛନ୍, ତାର ଚେର୍ ବହୁତ ମୋଟା ମୋଟା ଥିସି। ଆଉ ସେଇ ଚେର୍ ଆପଣ ମାର୍କେଟରେ ଏବେ ପାଖାପାଖି 800 ଟଙ୍କା, 900 ଟଙ୍କା କେଜି ଅଛି। 1200 ଟଙ୍କା ଆଜ୍ଞା। 1200 ଟଙ୍କା କେଜି ହେଲେ ଆପଣ ବଲାଙ୍ଗୀରରେ 1200 ଟଙ୍କା ହେବା। କିନ୍ତୁ ଯେତେବେଳେ ହୋଲସେଲରେ କିଣୁଛୁ ଆମେ 700-800 ଟଙ୍କା ପଡୁଛେ। ଆଉ ସାଧା ଶତାବରୀ, ସଫେଦ ଶତାବରୀ 200-250 ଟଙ୍କା କେଜି ଅଛି। ତ ସେଇ ଶତାବରୀର ମଞ୍ଜି, ଏ ଚାରା, ସେ ଜଣେ ବାବୁ ଆଣିଥିଲେ ଆଉ ଦେଉଥିଲେ, ବନାରସରୁ ଆଣିଥିଲେ। ସେ ସମସ୍ତଙ୍କୁ ଗୋଟେ ଗୋଟେ ଗିଫ୍ଟ ଦଉଥିଲେ ଯେ ଏଇ ଶତାବରୀକେ ଆପଣ ଚାଷ କରୁନ୍ ଆଉ ଉନ୍ନତ ହିସାବରେ ଚାଷ କରୁନ୍। ତ ମଞ୍ଜି ସେଥିରୁ କଲେକ୍ସନ କରିପାରବେ ଆଉ ଠିକ ହିସାବରେ ଚାଷ କରବାର ଲାଗି କହୁଥିଲେ। ତ 10 ଦିନିଆ ଆମର ଯେନ୍ ୱାର୍କସପ ଥିଲା, ପହେଲା ଦିନ ବାଣ୍ଟୁଥାନ୍, ଲାଷ୍ଟ ଦିନ ତକ ସେଇ ଗଛ ଯେନ୍ତା କି ସେନ୍ତା। ତ ସେଥିର୍ଲାଗି ଶତାବରୀ ଗୋଟେ ଏନ୍ତା ଜିନିଷ ହେ, ଆପଣ ଚାରା ଯେନ୍ତା ପଲ୍ହା, ଆମେ ଧାନ ପଲ୍ହା ବିକସୁଁ, ଧାନ ପଲ୍ହା କଲେ ବି ପାଖାପାଖି 2 ଦିନ 3 ଦିନ ପରେ ଜଗା ହେସି, ଯେହେତୁ ସେଥିରେ ଗୋଟେ ଦେଖିବେ କନ୍ଦାଟେ ଥିସି ତଲେ। ତ ସେନ୍ତା ଇତାର କନ୍ଦାଟା ବହୁତ ବଡ଼ ହେ, ଯେହେତୁ ଇଏ 10 ଦିନ 15 ଦିନ ତକ ଆପଣ ଚାରା ରହିପାରବେ। ଯଦି ଆପଣ ଏବେ ଚାଷ କରବାର୍ ଚାହିଁବେ, ଶତାବରୀ ମଞ୍ଜି ନାଇଁ ପାଇଲେ, ଯଦି ଚାରା ଦରକାର ଆପଣଙ୍କର, ବନାରସକେ ଗଲେ ଚାରା ନେଇ ବେଲେ ଆପଣ ଇନୁ ବୁକିଂ କରବେ, ଯିବେ, ସେନୁ ଆସବା ବୁକିଂ କରି ଟ୍ରେନରେ, ବେଲେ ବି ଆପଣ ଗଛ ପାଇପାରବେ। ତାର ବଢ଼ିଆ। କେନ୍ତା ରେଟ୍ କିଛି ଜାଣିଛନ୍ ତାର ଗଛର? ଆଜ୍ଞା? ରେଟ୍ କିଛି ଜାଣିଛନ୍? ଅଶ୍ୱଗନ୍ଧା, ସରି, ଶତାବରୀର ତ? ଗଛ ତ ସେମାନେ ପର ସିଡଲିଂ ଟଙ୍କାଟେ ବିକୁଥିଲେ। ପର ସିଡଲିଂ ଟଙ୍କାଟେ। କିନ୍ତୁ ସେ ଯେହେତୁ ଗୋଟେ ଅର୍ଗାନାଇଜେସନ ଆସିଥିଲେ, ସେଥିଲାଗି ସେ ବୋଧେ ଦଉଥିଲେ। କିନ୍ତୁ ପାଖାପାଖି ହେନ୍ତା ହେବା, ଟଙ୍କାଟେରୁ 2 ଟଙ୍କା ହେବା ପର୍ ସିଡଲିଂ, ସେଟା ଇଏ, ଏକର ସିଡଲିଂ। ଆପଣଙ୍କର ମାଧ୍ୟମରେ ଗଲେ କିଛି ସାହାଯ୍ୟ ମିଳିପାରବା? ମିଲବା। ମୋର ଲକ୍ଷେ ଗଛ କରିଦଉନ୍ ତାହେଲେ। ମୁଇଁ ମଞ୍ଜି ମଗେଇ ଯାଏ, କାଲି ପରଦିନ ପହଞ୍ଚିବା। ଆଚ୍ଛା କି? ଆଜି ସମ୍ବଲପୁରରେ, ମୁଁ କାଲି ରାତି ସର୍ଚ୍ଚ କରିଥିଲି ପୋଷ୍ଟାଲରେ, ସେ ସମ୍ବଲପୁରରେ ପହଞ୍ଚି। ତ ମୁଇଁ କେଜେ ମଞ୍ଜି ଲାଗି କହିଥିଲି, କେଜି ତାର ସେଇ ମଞ୍ଜିର କେଜି ହଉଛେ 2200 ଟଙ୍କା କେଜି। କିନ୍ତୁ ସେ କହିଲା, କେଜେ 300 ମଞ୍ଜି ଅଛେ, मैं उसको टोटल दे देता हूँ, आप जितना पैसा देना है देना। ତ ମଞ୍ଜି ଆସୁଛେ, ଯେକୌଣସି ଚାଷୀ ଯଦି ଚାହିଁବେ। ଏଖେନ୍ ନାଇଁ ଲାଗେ ବୋଲି କହୁଛନ୍ ପରା। ଆଜ୍ଞା? ଏଖେନ୍ ନାଇଁ, ଟାଇମ୍ ପାର ହେଇଗଲା ନା କହୁଛନ୍। ନାଇଁ, ନାଇଁ, ଇଏ ଶତାବରୀର ଟାଇମ୍ ହେବା ଆଜ୍ଞା, କିଛି ଅସୁବିଧା ନାଇଁ। ଏବେ ତ ଜର୍ମିନେସନ ଟାଇମ୍ ବି ତାର ହେବା ନା। ଶତାବରୀ ଗୁଟେ ଏନ୍ତା ଚାଷ, ଆପଣ ଯେବେ ବି କରିପାରିବେ ହେଇପାରେ। ଯଦି ପାଣିର ସୁବିଧା ଅଛି, ଆପଣ ମଇ ମାସେ ବି ଲଗାବେ, ଅସୁବିଧା ନାଇଁ। ନାଇଁ ମରେ ବି ଆଜ୍ଞା। ନାଇଁ ମରେ, ସେ ଯେକୌଣସି ଚାଷରେ ହେଇପାରିବ, ଏଟା ଗୋଟେ ବଢ଼ିଆ ଜିନିଷ ଯେ ଆପଣ ବର୍ଷ ସାରା ଆପଣ ଶତାବରୀ ଚାଷ କରିପାରିବେ। ଆଉ ସେଟା ବି ସେନ୍ତା, ମୁଇଁ ଯେନ୍ତା କହିଲି, ଆପଣ ମଦର ବେଡରେ ପକାବେ, ଯେତେବେଳେ ଖୁଲବେ, ଆପଣ ଅଧା ଅଧା ଖୁଲି ଖୁଲିକେ ନେଇକି ପ୍ଲାଣ୍ଟେସନ କରିଦେବେ, ବାକିଟା ଇଏରେ ଥିବା, ମଦର ବେଡରେ ଥିବା। ଯଦି ଦୂରକେ ପଠାବାର ନାଇଁ, ଆପଣ ନିଜର ଯଦି ଜଗାବାର ଅଛି, ମଦର ବେଡରେ ବୋଲେ, ଯେତ୍କି ଆପଣ ଜଗେଇ ପାରବେ, ହେତ୍କି କାଢ଼ଲେ ନେଇକି ଜଗେଇ ଦେଲେ, ଫେର୍ ସେଟା ବାହାରିବ। ଏନ୍ତା ମରବାର ଚାନ୍ସ ନା, ଗୋଟେ ବି ଗଛ ନାଇଁ ମରେ। ତାର କ୍ରାଉନ ନୁ ଯଦି ତାର ଇଆଡ଼େ ଛିଡ଼ି ବି ଗଲା, ତାହେଲେ ସେ ଚେରଟା ଯେନ୍ ରହେଲା, ସେନୁ ଫେର୍ ବାହାରି ଯିବା। ସେଥିର୍ ଲାଗି ଶତାବରୀ ଗୋଟେ ବଢ଼ିଆ ଜିନିଷଟେ, ତ ତାର ମାର୍କେଟ ଭ୍ୟାଲୁ ତ ନିଶ୍ଚିତ ଭାବେ ଅଛେ। ତ ଏନ୍ତା ଆପଣ ଦେଖୁନ୍, ତାର ଚେର ହେ ଟାଇପର ହେସି। ଏନ୍ତା ଗୁଛା ଗୁଛା ଚେର ବାହାରସି, ଏଟା ହଉଛେ ଲୋକାଲ ଶତାବରୀ। ତ ହେନ୍ତା ହେଲେ ଆପଣ କମ୍ ସେ କମ୍ ଶତାବରୀ ଏଥିର୍ ଲାଗି ନାଁ ଦିଆହେଇସି, ମାନେ ଶହ ଶହ ତାର ଚେର ଥିସି ବୋଲିକି ତାର ନାଁ ବି ଶତାବରୀ ହେ। ଆଉ ମରବାର ଚାନ୍ସ ନାଇଁ ଥାଏ, ସେଥିର୍ ଲାଗି ଚାଷ କରାଯାଏସି। ଆପଣ ଦେଖବେ ଗୋଟେ ଥାଲି ଛଡ଼ା ହେଇଛି। ଶତାବରୀ ଗୋଟେ ଏନ୍ତା ଚାଷ, ଚାଷ କରବେ, କିନ୍ତୁ ବିକଲା ବେଲକେ ଯଦି କିଛି ସତର୍କତା ଅବଲମ୍ବନ ନାଇଁ କଲେ, ବେଲେ ଜିରୋ ହେଇଯିବା ସବୁ। ପୁଆଲ ହେଇଯିବା, ଧାନ ଯେନ୍ତା, ପୁଆଲ ତ କେବେ ବି ଖେସି ନା, କେବେ ବି ନାଇଁ ଖାଏ। ତ ଶତାବରୀକେ ଯେତେବେଲେ କଲେକ୍ସନ କରବେ, ଭଲ୍ କରି ଧୁଇବେ, ତାପରେ ତାର ଉପରେ ଗୋଟେ ଛାଲିଟେ ରହେସି, ପୁରା ଫାଇବର ଭଳିଆ ଛାଲିଟେ ଥିସି, ପ୍ଲାଷ୍ଟିକ ଭଳିଆ, ସେ ଛାଲିକେ କାଢବେ। ସାମାନ୍ୟ ବାମ୍ଫ ଦେବାକେ ପଡସି ଦରକାର ପଡଲେ, ଯେନ୍ଟା କି ଅଧିକା ଲେଟ୍ ହେଇଯାଇଥିସି, ଯେନ୍ଟା ପୁରୁଣା ଚେର ଥିବା, ତାକେ ସାମାନ୍ୟ ବାମ୍ଫ ଦେଲେ ଯାଇ ଛାଡସି, ନାହେଲେ ନାଇଁ ଛାଡେ। ତ ଛାଲିକେ ଛଡାବେ, ତାର ସାଙ୍ଗେ ଭିତରେ ଗୋଟେ ସୂତାଟେ ଥିସି, ତାର କନ୍ଦା ଭିତରେ ଗୋଟେ ସୂତାଟେ ଥିସି, ସେଇ ସୂତା ନିଶ୍ଚିତ ଭାବରେ ଛଡା, ନାଇଁ ହେଲେ ଆପଣ ଯେନ୍ କାମ ଲାଗି ବ୍ୟବହାର କରବେ, ତାର ଉଲ୍ଟା କାମ ହେଇଯିବା। ସେଥିର୍ ଲାଗି ସେଟା ଛଡାବେ ବେଲେ ଯେ ଶୁଖବା, ନାହେଲେ ନାଇଁ ବି ଶୁଖେ। ଆପଣ ଶତାବରୀ ଯଦି ହେନ୍ତା ରଖିନେବେ, ଆଉ ମୁଇଁ ବିକମି, ଗ୍ରାହକ ଖୋଜୁଛେ ମୋର ବେଲେ କିଏ ନାଇଁ। ତ ହେନ୍ତା ଧଲା ଟାଇପର ଆପଣ କରବେ, ଛାଲି ଛଡେଇ କରି ଧଲା କରି ସାରଲା ପରେ ଭିତରର ସୂତାଟା କାଢବେ, ଆଉ ତାକେ 2-2 ଇଞ୍ଚ ପିସ୍ କରି କାଟବେ। 2 ଇଞ୍ଚ, 2.5 ଇଞ୍ଚ ଯଦି କରବେ, ବେଲେ ଯେ ସେ ସହଜରେ ଶୁଖବା ଆଉ ଆପଣଙ୍କର ପଇସା ହେଇପାରବା। ପୁରୁଣା ହେଲା ପରେ ଆଜ୍ଞା ଆପଣ କହୁଛନ୍, ପୁରୁଣା ହେଲା ପରେ ଆପଣଙ୍କୁ ବାମ୍ଫ ଦେବାକୁ ପଡବ। ବାମ୍ଫ ଦେବେ ମାନେ ଗୋଟେ ବଡ ହାଣ୍ଡିରେ ପାଣି ଗରମ କରବେ, ଆଉ ଉପରେ ଗୋଟେ ବଡ ଡଲା ଥି କିମ୍ବା ଝୁଡି ଗୁଟେ ଥି ଆପଣ ସେଟାକେ ରଖବେ, ଆଉ ଉପରେ ଅଖା ବସ୍ତା ଢାପବେ, ଝାଞ୍ଜି ଦେବେ। ବେଲେ ସେ ପାନିର ଯେନ୍ ବାଷ୍ପରେ ସେ ଝାଞ୍ଜି ହେବା, ତାର ଟିକେ ନରମ ହେଇଯିବା ଭିତରଟା, ଯଦ୍ୱାରା କି ତାର ମେଡିସିନାଲ ଭ୍ୟାଲୁ ବି ରହବା, ଆଉ ନରମ ହେଲା ପରେ ଛାଲି ବି ଠିକ ହିସାବେ ଛାଡବା। ଇଂଲିଶରେ ଫର୍ମାଟିଂ। ତ ସେଇ ପ୍ରୋସେସରେ କଲେ ଯେ ଶତାବରୀକି ଆପଣ ପଇସା କରିପାରିବେ। ଶତାବରୀର ବି ସେଇ ସହାୟତା ରାଶି ଅଛି ଗଭର୍ଣ୍ଣମେଣ୍ଟର, ସେଇ 20%। ହେକ୍ଟର ପିଛା ତାମାନେ ପାଖାପାଖି 15,000 ଟଙ୍କା ଖର୍ଚ୍ଚ ଲାଗୁଛେ। ଉନ୍ନତ କିସମ ବିଭିନ୍ନ ପ୍ରକାର ଆସିଲାନ। ବିହନ ଏକର ପ୍ରତି 5 କେଜି ମଞ୍ଜି ପାଖାପାଖି ଲାଗ୍ସି। ଆଉ ଏଟାକେ ଫୁଟେରେ ଫୁଟେ ଜଗାବେ ବେଲେ ବି ହେବା, 1.5 ଫୁଟ 1.5 ଫୁଟ ଲଗାବେ ବେଲେ ବି ହେବା, 2 ଫୁଟ 2 ଫୁଟ ଲଗାବେ ବେଲେ, ଯେନ୍ଟା କି ଆପଣ ଯେନ୍ ଟାଇପର ଜାଗା ଅଛି, ଆପଣଙ୍କର ଜାଗା ଅନୁସାରେ, ଯଦି ଅଧିକା ଜାଗା ଅଛି, ଆପଣ ଟିକେ ଗ୍ୟାପ୍ ଦେବେ ବେଲେ ଆପଣ ଅଧିକା 2 ବର୍ଷ, ମନେକର ଇ ବର୍ଷ ମୁଇଁ ପାଇମି ନ ବୋଲବେ ବେଲେ ଆପଣ ପାଖେ ପାଖେ ଲଗାବେ। ଯଦି ଠିକ୍ ଭଲ୍ ପ୍ରଡକ୍ସନ କରିବେ, ମତେ ପଇସା ଦରକାର ନାଇନ, ଆରାମସେ ଅଧିକା ଟିକେ ପ୍ରଡକ୍ସନ ହବା ବୋଲେ ବେଲେ ଆପଣ ଅଧିକା ଟିକେ ଗ୍ୟାପ୍ ଦେବେ, ଯେହେତୁ ଅଧିକା ସେ ମାନେ ବାହାରି ପାରବା। ଗଛକୁ ଗଛ ଦୂରତା? ସେଇ 90 ସେଣ୍ଟିମିଟର, ଧାଡ଼ିକେ ଧାଡ଼ି 60 ସେଣ୍ଟିମିଟର। ଏଟା ବି ଯେନ୍ଟା ଆମେ ସର୍ପଗନ୍ଧା କିମ୍ବା ଅଶୋକା ଅଷ୍ଟଗନ୍ଧା ଲଗାଉଥିଲା, ସେ ଟାଇପର ଯଦି ଧାଡ଼ିକେ ଧାଡ଼ି କର୍ମା, ଯେହେତୁ ଆମକୁ ଚେର ଦରକାର, କାହିଁକି ପ୍ରତିବର୍ଷ ଆପଣ ପ୍ରତିଥର ମାଟ୍ ପାଖାପାଖି 20 ଦିନେ, 15 ଦିନେ, ମାସେକେ ଯଦି କରିପାରବେ, କୌଣସି ପ୍ରକାର ଲଟା ନାଇଁ ରହବା କଥା, ମାଟି ଟିକେ ଚଢ଼ଉଥିବା କଥା, ସଫା ଥିବା କଥା ସେଟା। ଆଉ ପାଣି ଯଦି ସୁବିଧା ଅଛି ହେଲେ ପାଣି ଟିକେ ଟିକେ ସେ ନାଲିରେ ଛାଡୁଥିବା କଥା, ଯଦି ମଏଶ୍ଚର ରହବା ତାର, ଯେହେତୁ ପାଣି ବେଶୀ ପିଇସି ବୋଲି ସେ ପାଣି ବେଶୀ ରଖୁଛି, ତ ତାକୁ ପାଣି ଟିକେ ଅଧିକା ଦରକାର। ସେଇ ଜୁଲାଇ ମାସେ ଆପଣ କରିପାରିବେ, ଆଉ ବର୍ଷ ସାରା ବି କରିପାରିବେ। 2.5 ବର୍ଷରେ ଆପଣ, 2 ବର୍ଷରୁ 2.5 ବର୍ଷରେ ଆପଣ ଅମଳ କରିପାରିବେ। ଭଲ ପ୍ରଡକ୍ସନ ଲାଗି ଆପଣ 2 ବର୍ଷେ ଥରେ ଅମଳ କରିବେ। ପହଲା ବର୍ଷ ଲଗାବେ, ନେକ୍ସଟ ବର୍ଷ ଆପଣ ଗଛ କିଛି ନାଇଁ, ତା ପାଖାପାଖି 2 ଫୁଟ 3 ଫୁଟ ହେସି, ତାର ଆର ବର୍ଷ ଏକା ମଞ୍ଜିରୁ କିଛି ମଞ୍ଜି ବି ପାଇପାରିବେ ଆଉ ଅମଳ ବି ପାଇପାରିବେ। ଏକର ପ୍ରତି ଖର୍ଚ୍ଚ ହଉଛି 25,000ରୁ 30,000 ଟଙ୍କା, ଆଉ ଏକର ପ୍ରତି ଆୟ ପାଖାପାଖି 1.5 ଲକ୍ଷରୁ 2 ଲକ୍ଷ ଟଙ୍କା ଆୟ ହେଇପାରବା। ଆଉ ଯଦି ଆମର ବୈଦ୍ୟ ବନ୍ଧୁମାନେ ଯଦି ନିଜେ କଲେ, ସେଟାକେ ଭ୍ୟାଲୁ ଏଡିସନ କରିଦେବେ, ଶତାବରୀକେ କାଢ଼ବେ, ଶୁଖାବେ, ପାଉଡର କରବେ, ଆଉ ବିଭିନ୍ନ ପ୍ରକାର ଶତାବରୀ ଚାଲି ଚୂର୍ଣ୍ଣ, ଶତାବରୀ ଚୂର୍ଣ୍ଣ, ଆଉ ଧାତୁ ପୁଷ୍ଟିକର ଚୂର୍ଣ୍ଣ ଯଦି କରବେ, ବେଲେ ସେ ଯେନ୍ 2 ଲାଖ ଅଛେ, ସେଟା 20 ଲାଖ ହେଇଯିବା। ଏଲୋଭେରା ଚାଷ ଆମର ଲାଗି ଠିକ୍ ନିସେ, କିନ୍ତୁ ଆମେ କର୍ମା ବେଲେ ବି ବିକବାଟା ଅସୁବିଧା ହଉଛି। ଆମେ ଡିପାର୍ଟମେଣ୍ଟକେ କହେମା ଯେ ଯଦି ଆମେ 50-100ଟା ଚାଷୀ ମିଶମା ଆଉ 100 ଏକର ପାଖାପାଖି ଯଦି କର୍ମା ବେଲେ।